ସବୁଦିନର୍ ଇ ଧାଁ ଧପଡ଼ ଜୀବନ ଥି ଥରେ ଖାଏ ନିଜର୍ ଲାଗି ସମିଆ ବାହାର କରିକିନା ଯାଉଁ ତ। ଇ ଗାଡ଼ି ମଟର, ଧୂଆଁ ଧୁଇ ନୁ ବହୁତ ଦୂର। ଏନ୍ତା କେନ୍ସି ଜାଗା, ଯେନେ କି ପ୍ରକୃତି ଆର୍ ମଣିଷ୍ ଭିତରେ କିଛି ପର୍ଦା ନାଇଁ ଥିବା। ପ୍ରକୃତି ମା'ର ମନର୍ କଥା ଟିକେ ଶୁନିକିନା ଦେଖୁଁ। ପ୍ରକୃତି ସାଙ୍ଗେ ନିଜକେ ଟିକେ ହଜେଇକିନା ଦେଖୁଁ। କେଁ ଯେ ଆମେ ଇ ଦୁନିଆକେ ଆସିଛୁ, କାଣା ପାଇଛୁ ଆର୍ କାଣା ନେଇକିନା ଯିମୁ? ଧନ୍ ଦୌଲତ, ସାଙ୍ଗ ସାଥୀ, କାହାର୍ ପଛେ ଆମେ କେଁ ଯେ ଧାଉଁଛୁ? ଅସଲି ଧନ୍ ତ ଆମେ ନିଜେ ଆଏ। ନିଜର୍ ଭିତରେ ଯେନ୍ ଛୋଟ୍ ଛୁଆଟେ ଅଛେ, ତାକେ ଥରେ ବାହାର୍ କରିକିନା ଦେଖୁଁ ତ। ଜୀବନଟା ତ ଗୁଟେ ଏନ୍ତା ରେଲଗାଡ଼ି ଏ, ଯେନ୍ଟା କେବେ ନାଇଁ ଥେବେ। ଆମର୍ ଇ ରେଲଗାଡ଼ି ଥି ବହୁତ ଚଢ଼ବେ, ବହୁତ ଉତରିବେ। କିଏ ଆମର୍ ସାଙ୍ଗେ ଯିବେ, ତ କିଏ ଆମକେ ଛାଡ଼ିକିନା ଯିବେ। ବାସ୍, ଯେତେ ଦିନ ଜିଇଁଛୁ, କାହାର୍ ମୁହେଁ ଟିକେ ହସି ଫୁଟେଇ କରି ଦେଖୁଁ ତ। କାହାର୍ ଖୁସିନେ ସାମିଲ ହେଇକରି ତ ଦେଖୁଁ। ଦିନ ଆସ୍ବା, ସବକେ ଦିନେ ଛାଡ଼ିକିନା ଯିବାକେ ପଡ଼ବା। କିଏ ଇ ଦୁନିଆନେ ରହିଛେ ଯେ ଆମେ ରହେମା? କିଏ ଜାନିଛେ, କାଲି ଆମେ ଥିମୁ ନାଇଁ ଥିମୁ। ଯେତ୍କି ଦିନ ଅଛୁ, ସବକର୍ ସାଙ୍ଗେ ଏନ୍ତା ମିଲିମିଶି କରି, ହସି ଖୁସି କରି ଜୀବନ ବିତେଇ ଦଉଁ।